ହ୍ୟାଲୋ ଗାଇସ୍, ଆମେ ଇଟା ଯାତ୍ରା ଦେଖି ଯିବାର୍ ଲାଗି ଇଟା ବାହାରଲୁନ। ବାହାରି କରି ବି ଅଧା ଦୂର ପଲେଇ ଆଇଲୁନ। ବାହାରଲୁ କି କହେବାର୍ କି ଭୁଲିଗଲୁ। ଇଟା ଆମେ ଯାଉଛୁଁ। ଆର୍ ଯେତେ ଆଇଛୁଁ ଆର୍ ହେତେ ବାଟ୍ ଅଛେ। ତାପରେ ସବୁ ଦେଖାମୁ, ଦେଖାମୁ। ପଲେଇ ଆଇଲୁ, ହଁ। ସେ ଛକ୍ ନ ଗୁଟେ ବନେଇଥିଲୁ ଭିଡିଓଟେ, ଚାଲ ଦେଖିଯିମା ବୁରୋମୁଢା ଥିନ୍। ସେଟା ଆମର୍ ପହେଲା ବ୍ଲଗ୍ ଭିଡିଓ ଥିଲା, ଯେନ୍ଟା କି ଫାର୍ଷ୍ଟ ଟାଇମ୍ରେ ବନେଇଥିଲୁ ସେଟା। ହେତ୍କି ଭଲ୍ ହେବା ବୋଲି ଆମେ ନି ଜାନି। ଦେଖିପାରୁଥିବେ, ଆମେ ଇଟା ପହଞ୍ଚିଲିନ, ସବୁ ଦିଶୁଛେ, ଦେଖିପାରୁଥିବେ। ଚାଲ ଦେଖାମୁ ଆମେ ସବୁ। ଦେଖିପାରୁଥିବେ, ଆମେ ପହଞ୍ଚିଲିନ ସବୁ। ଇଟା ଦେଖ। କେନ୍ ନେମି? ହଁ, ତୁମେ ଯେନ୍ ଆଡ଼େ ଅଛ, ହାଡ଼େ ଯାଉଛ। ହ୍ୟାଲୋ ଗାଇସ୍, ଆମର୍ ଗାଁ ବୁଦଲା ନ ଇଟା ଯାତ୍ରା ହଉଛେ। ଆମେ ଇଟା ଯେନ ଦେବତା କିନିସି ସେନ୍କେ ଦେଖିଛୁ ଇଟା। ଆମେ ଇଟା ଯାଉଛୁ ଇହାଦେ, ପହଞ୍ଚିଲୁନ ଇଟା ଅଧା ଦୂର। ଇଟା ବୋଲଗୁଡ଼ି ନ ବୁଦଲା ନ ଇଟା ଯାତ୍ରା ହଉଛେ ଯେ ଇଟା ଦେଖି ଆସ ସଭେ ଇଟା। ହ୍ୟାଲୋ। ହଁ। ଖରାରେ। ତୁମେ ବେଲବାଇ ନୁହେଁ? ସିମ୍ କେନ୍ତା ରଖିବି? ନି ଲଗେଇ ତୁ। ଯାତ୍ରା ତ ବଢ଼ିଆ ଅଛେ, ଯେତେବେଲେ ଆସ୍ଲା ବେଲେ ଭିଡିଓ ନି ବନାତୁ।